ହଏ ବୋ ନଟିଆ, ତୁଇ ତ ମତେ କକା ବଲସୁ, ବୁଆ କେନ୍ତା ବଏଲୁ? ମୋର୍ ବୁଆ ଆଜ୍ଞା ଫଟକୁରା ଘିନବାର୍ ଲାଗି ପଏସା ମାଗଲି, ନି ଦେଲା। ହେଥିର୍ ଲାଗି ତାର୍ ସାର୍ଟ ମୁନାନୁ 50 ଟଙ୍କା ଚୁରେଇ ଆନଲି। ଆଉ ମୋର୍ ପ୍ୟାଣ୍ଟ ମୁନାଥି ଭରିଦେଲି। ମୋର୍ ବୁଆ 50 ଟଙ୍କା ନେଲା ତ ନେଲା, ଫେର୍ ସେ ମୋର୍ ପ୍ୟାଣ୍ଟ ମୁନାନୁ ମୋର୍ 10 ଟଙ୍କା ଫେର୍ ବୋହି ନେଲା। ତୋର୍ ବୁଆ କଡ଼ା ଚୋର୍ଟେ ବୋ, ଏନ୍ତା ଚୋର୍ କେଭେ ନି ଦେଖିଛେଁ। ହଏ ଯେ, ମତେ ବୁଆ କେନ୍ତାରେ ବଏଲୁ? ହେଥିର୍ ଲାଗି ତ ତୁଇ ଫେର୍ ଫଟକା ଘିନିଦେବୁ ବୋଲି ଇଟା ସାଙ୍ଗେ ତୋତେ ବୁଆ ବଏଲି। ଆଗୋ ବା, 50 ଟଙ୍କା ଦେନ ଗୋ। ନାଇଁ, ନାଇଁ, ମୁଇଁ ଦେଇ ନି ପାରେ। ନି ଦେବୁ ତ ଦେଇ ନି, ଉର୍ଲି ଦେମି। ତୁଇ ଉର୍ଲି ଦେ କି ଯେନ୍ତା କର, ମୁଇଁ ପଏସା ଦେଇ ନି ପାରେ। ଯ ଟୁରେ, ଇହାଦେ ମୁଇଁ 500 ଟଙ୍କା ଇଟା ବଜାର ଯାଇଥିଲି, ସବୁ ପଏସା ସରିଯାଇଛେ। ଏ ଭାଇ, କି ବଲବ? ଦେଖ, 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 କାଁ ହେଲି ଦେଖ ଗୋ। ଦେଖ, ବାରିକେ ବରକସି ଧର, ବରକସି ଧର, ଧର। ଏ ଭାଇ, ମୋର୍ ବି ଗୁଟେ ହାତ୍ ନ, ନହେଲେ ମୁଇଁ ବି ଧରତି ତୋତେ। ଚଷମା ଖୁଲିଲେ ଶିବ, ଅନ୍ଧାର ଦିଶୁଛେ। ସନେ ପିନ୍ଧି ପକା। ହେନ୍ତେ ବି କେନୁ ଚଷମା ଖୁଲିଲେ ତୋତେ ଉକିଆ ଦିଶବା ଯେ। ତୋର୍ ତ ବଲ୍ ତ କେଭୁ ଫ୍ୟୁଜ୍ ଯାଇଛେ। ଆର୍ ଇହାଦେ ଚଷମା ଖୁଲିଲେ ହେଲେ ଉକିଆ ଦିଶବା ବୋଲୁଛୁ। ନାଇଁ ବୋ, ଖୁଲିଲେ ସି, ଅନ୍ଧାର ଦିଶୁଛେ ବୋ। ନାଇଁ, ନାଇଁ, ପିନ୍ଧିଥା, ଆର୍ ଛନେ ପିନ୍ଧିଥା, ତୋର୍ ଉକିଆ କେନ ଦିଶବା ତୋତେ। ପିନ୍ଧି ପକଉଛେ ବୋ। ହଁ, ସେ ପିନ୍ଧି ପକା ବୋ, ପିନ୍ଧି ପକା, ଚାଲ୍ ଯୋ ସେ। ପିନ୍ଧି ପକା ସେ। ହଁ, ଚାଲ୍, ଚାଲ୍ ଯୋ। ରହ ତ ବୋ, ରହ ତ ବୋ, ଅଟକ ତ ବୋ, ଅଟକ। ଗାଏ ତୁଟେଇ। ଗାଏ ତୁଟେଇ ଯାଇଥିଲୁ? ହଁ। ହେନ୍ତା କେଁ? କେତେ ପଟ୍ ରଖିଛୁ ଗାଏ? ଦି ପଟ୍। ହେନ୍ତା କେଁ? ଭଲ୍ ଗୁରସ୍ ହଉଛେ? ହୁଁ। ହେନ୍ତା କେଁ? ଚଉଲ୍ କେତେ ପାଇଛୁ ବୋଲଛେଁ? ଦେଖ କେତେ ଅଛି ଯେ ଦେଖ। ମତେ ମେସାବୁ ବୋଲଛେଁ। ତୁଇ ମେସବୁ କେଁ? ହଁ। ହଁ, ହଁ, ମେସମା, ମେସମା। ଏତ୍କି ବୋଲେ ଭଲ୍ ଗୀତ୍ ପରେ ଗାସୁ ରେ। ଗେଇକିରି ଶୁଣାବୁ। ଶୁଣାବା, ଶୁଣାବା। ମୁଇଁ କହୁଛେଁ, ଭଲ୍ ଗୀତ୍ ପଦେ ଶୁଣାବୁ, ମେସାମୁ ସାଙ୍ଗେ। ଏ ବୋ। ହଁ। ଗା ବୋ, ଗା ଗୀତ୍। ନାତିରେ ଭାଇ ଡରରେ ମୋର ଭାଇ ଡରରେ। ନାତିରେ ଭାଇ ଡରରେ ମୋର ଭାଇ, ମାମୁଁ ଘର ଯିବୁ ଭାଇ ଡରରେ। ନାତିରେ ଭାଇ ଡରରେ ମୋର ଭାଇ, ଡରେ ଘରେ ଯିବୁ ରେ ଭାଇ। ଆର୍ ପଦେ ଗା ବୋ। ତୁମର ଚରଣ ଚରେ, ତୁମର ଚରଣ ଲକ୍ଷ୍ମୀ ମନ ବିଚୁର ରଚନର ମନରେ ତୁନ। ରାମ ଘର ତୁମର ତର ତରେ, ରାମ ଘର ତୁମର ତର। ଆଜା ବଡ଼ି ଭଣ୍ଡାର ଚରଣରେ, ଆଜା ବର ବିନର ତରେ। ହେ ତୁମନ ଆଜା ବର ରଖଣ୍ଡରେ ତୁମେ ରାମ ବନ ତରରେ ରାମ ତର। ତୁଇ ଯେନ୍ ହିସାବେ ଗୀତ୍ ଗାଉଛୁ, ଅଡ଼େ କାଁ ବୁଝୁ, ଖଣ୍ଡେ ଚଲେଇ ରେ ଗା। ଯା, ତୋର୍ ଗାଏ ଖୁଟି ଖୁଟି ଗାଇବୁ ଆର୍ ଆମର୍ ସାଙ୍ଗେ ମେସବୁ ଯା। ହଏ ବୋ, ଇତାର୍ ଗୀତରେ ରସ, ଆଖିର୍ ରସ ଝରି ପଡୁଛେ ତୋର୍ ଗୀତରେ। ପୁରା ବହୁତ ବଢ଼ିଆ ଲାଗୁଛେ। ହେଲା, ଯା ଗାଏ ଖୁଟେଇକିରି ଆଉଥିବୁ, ଆମେ ଯାଉଥିବୁ ଖୁଟେଇକିରି ଆସବୁ, ହାଁ? ହଁ। ଏକେ ସାଥେ ଭିକ୍ ମାଗ। ଯା ବୋ ସିନେ, ଗାଏ ଖୁଟେଇକିରି ଆବୁ ଯା, ଏକେ ସାଥେ ଭିକ୍ ମାଗମା, ଯା। ଯା, ଯା, ହଁ, ହଁ, ଆମେ ଯାସୁ। ଘରକେ ଯିମା ଯା ବୋ। ଯା, ଯା। ପୁରା ବନେ ଭିକ୍ ଦେସ। ଯା, ଯା। ହାଁ? ଚାଲ୍। ଚାଲ୍, ଚାଲ୍, ଚାଲ୍। ଓ, ଅଛ କେଁ? ଓ, କିଏ କିଏ ଅଛ କେଁ ଗୋ? ଭିକ୍ ଭୁକା ଦିଟା ଦେତ ବୁଝେ। କେନ୍ତା ବୋ ନି ଶୁନବାର୍ ଯିବୁ? ଗୀତ୍ ପଦେ ଗାବୁ ଗା ବୁଝେ। ହଁ, ଗାମା ବୋ, ଗାମା। ଗା ତ ଗା, ଗା, କେନ୍ତା ନି ଶୁନବାର୍ ଯିବୁ? ଗାମା ଯେ। ଗା, ଗା, ପଦେ ଗା। ଗଉଛେଁ। ଦଶଥରର ପୁତ୍ର ରାମ ଲକ୍ଷ୍ମଣ। ଦଶଥର ନାଇଁ ସେ ବୋ, ହେଟା ଦଶରଥ ଏ। ଦଶରଥର ପୁତ୍ର ରାମ ଲକ୍ଷ୍ମଣ ଯାଇଥିଲେ ମୃଗ ମାରି। ରାବଣ ଦଦା ପୁସ୍ତକ ବିମାନେ ସୀତାକେ ନେଲା ଚୁରାଇ। ଦେଖ, କିଏ କିଏ ଅଛନ୍ ଘରେ? ଦେଖ, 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 ଦେଖ। ଡାକୁ যাব ଆଗୋ, ଅଛ କେ? ଖୁଲିବ। କିଏ ଆସ। ଭିକ୍ଷା ବୁକି ମୁଠେ ଦିଅ। ଆଗୋ ଆସ ଗୋ, ଭିକ୍ଷା ବୁକି ମୁଠେ ଦିଅ। ଅଛନ୍ କି ଘରେ? ଆଲି ଜି, ଆଲି, ଆଲି। ହଁ, ହଁ। ଆରେ ତମର ଗୀତ୍ ପଦେ ଭଲ୍ ଲାଗଲା, ଶୁନୁଥିଲି ଘରେ ଦଉଥିଲ ଯେ। ଘରେ ଥାଇକିରି ଶୁନୁଥିଲେ, ତାକୁ ଭଲ୍ ଲାଗଲା ପରେ। ପଦେ କେ ଜମା? ହଁ, ଆର୍ ପଦେ ଯୋଉ। ବାଟେ ଯୁଗି ଥିଲା ଜଟାୟୁ ପକ୍ଷୀ, ରାବଣ ଦେଲା ଡେଣା ଛେଦି। ରାମ ରାମ ବୋଲି ତଳେ ଗଲା ପଡ଼ି, ପ୍ରାଣବାୟୁ ଗଲା ଉଡ଼ି, ମା ଗୋ, ପ୍ରାଣବାୟୁ ଗଲା ଉଡ଼ି। ଭଲ୍ ଲାଗଲା ତମର ଗୀତ ଗୋ। ଏ ବୋ, ଆମର ଗିନା ବାହାର କରାବ ମୁନାନୁ। ଇଆଡ଼େ, ଇଆଡ଼େ ଦେଖ। ହଁ, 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 ହେଟା, ହେଟା, ହେଟା। ହଁ, ହେଟା, ହେଟା, ବାହାର କର। ଇଆଡ଼େ ଦେଖା। ଇଆଡ଼େ, ଇଆଡ଼େ ଆସୁନ୍, ଇଆଡ଼େ ଆସୁନ୍। ଆର୍ ପଦେ ଗୀତ ଗାଅ ଗୋ। ଏ ଗୋ, ତମେ ଚଉଲ୍ ଦଉଛ କାଚେ, ଆର୍ ଗୀତ ଗୁଏ ବୋଲଛ ଟୁପେ ନେ ଗୋ। ପିଲାମାନେ ତମେ କମେଇ କରି ନି ଖାଇପାର ଭାଇ, ବୁଦ୍ଧି ଦୁନି ଯାତା ନା। ଇ ଅନ୍ଧ ଏ ଗୋ, ଆର୍ ମୋର୍ ହାତ୍ ନେନ ଗୁଟେ ଦେଖ, ହେଥିର୍ ଲାଗି ମାଗି ଯାଚି ଖାଉଛୁ। ହେଥିର୍ ଲାଗି ଗୋ, ଆହା। ଦଉଛୁ ସିନା ଗୋ। ଚାଲ୍ ବୋ ଦାଦା, ଯୋ। କହେମି କହେମି ବୋଲି କହି ନାଇଁ ପାରୁଛେ। ଚଉଲ୍ ମୁଠେ ଦିଅ ବୋଲି କହି ନାଇଁ ପାରୁଛେ। ମା, ଚଉଲ୍ ମୁଠେ ଦିଅ ଗୋ। ବଡ଼ା ଦିନୁ ଆମେ ଆସିଛୁଁ। ଭିକ୍ଷା ମୁଠେ। ଏ ମା, ଅଛ କେଁ? ଭିକ୍ଷା ମୁଠେ ଦିଅ ତ। ହେ ବୋ, ଇଟା କା ତୋର୍ ମା ଘର୍ ଏ? ମା ଘର୍ ନାଇଁ ସେ, କାକି ଘର୍। ଯୋ, ଅଛ କେଁ କାକି, ଚଉଲ୍ ମୁଠେ ଦିଅ। ଛୁଆ ଲୋକ ଯେ ଦେ। ନାଇଁ, ନାଇଁ, ଏଇଟା ଚକୋଲେଟ୍ ଚୁକୋଲେଟ୍ ତାର ଖାଇବାର୍ ଲାଗି ଦେଇଥିଲେ ଘରର୍ ଲୋକ୍। ନାଇଁ, ନାଇଁ, ଏଇଟା ମୋର୍ ମା ତମର୍ ଲାଗି ପଠେଇ ଦେଇଛେ। ଆମକୁ ଦେଇଛ, ଛିନ୍ ବୋ, ଛିନ୍। ମୋର୍ ମାକେ ମୁଇଁ ମିକ୍ସଚର୍ ଯୁଡ଼େ ଖାଇମି ବଏଲେ ଖେଜେ ଚଉଲ୍ ମାଗସି, ନି ଦେବା। ତମେ ମାଗୋ ବଏଲେ ଖେଜେ ଚଉଲ୍ ନେଇକରି ପଲଉଛ। ଆର୍ ଥରେ ଆଏଲେ ମୋର୍ କରତ୍ କରତାରେ ତମକୁ ଖେଇ ଦେମି। ଇହେ ବୁଆ, ଚାବି ଦେବା ପଡେ ରେ, ପଲୋ ରେ। ତୋର୍ ବୁଆ ତ ପଏସା ନି ଦେଲା, ଇହାଦେ କେନ୍ତା କର୍ମା? ମୋର୍ ପାଖେ ଗୁଟେ ଆଇଡିଆ ଅଛି। ଟିକେ ବଡ଼ି ରେ, ମୂଷା ଫାନ୍ଦିଛ ଗାଡ଼ି। ଏ ଥାନାର ବାବୁର, ଥାନା ବାବୁ ହେତିରେ ଧକ୍କା ମାରି ଟଙ୍କା ନେତେ। ଏ ଯା, ଯା, ଟିକେ ବଡ଼ି ରେ, ମୂଷାକେ ଫାନ୍ଦିଛ ଗାଡ଼ି। ଏ ଗୋ, ଭିକ୍ଷା ଦେ ଗୋ। ବାବା, ମୁଇଁ ଏକଲା ଗୀତ୍ ଗାଇମି ଗା, ବସି ଗୀତ୍ ଗୁଟା ପଦେ ଗା। ଗାମି, ଗାମି। ଗା, ଗା। ଏ ସୀତାଙ୍କ ମୁଖକୁ ଚାହିଁ ବୋଲନ୍ତି ରାବଣ, କେଉଁ ଦେଶ ଆସି ତୁମେ କହିଲ ଏ ଧନ ରାମ ବର। ଉପରେ ବହୁଛ ତିନି କୁଳ। ଲୋ, କିଏ କିଏ ଅଛ କେଁ? କାଁ ହେଲା ପିଲେ, ଘରେ କିଏ ଅଛନ୍? ଅଛନ୍, ଅଛନ୍। ଅଛନ୍ କେଁ? ହଁ, କହିଦିଅ ସିନେ। ଘରେ ଅଛୁଁ କେଁ? କିନ୍କେ ଇଏ ମାଗିଛନ୍? କାଁ ବୋଲୁଥିଲ ଗୋ ପିଲେ? ଯା, ଭିକ୍ ମାଗି କହୁଛୁଁ। ଭିକ୍ ଚଉଲ୍ ଦେଲା ମୁଠେ ଦେବ କାଁ ବୋଲୁଛୁଁ। ତମେ ସେ ସମାରୁ ଆର୍ ମଖାରୁ କାଞ୍ଜି। ହଏ, ହଏ। ସେ ବର୍ଷେ ଦିଆଲି ଦିନେ ତମର ଇ ଅବସ୍ଥା ହେଇଥିଲା ତ? କାଣା ହେଇଥିଲା, କାଣା ହେଇଥିଲା? କାଣା ହେଇଥିଲା? ଇଟା ସେ 15 ବରଷ ତଲର କଥା ଏ। ଏ ମନ ବମ୍ ନେଇ ନ ଗା, ତୋର ନ ଅଛି ଦେଖ ତ। ମନ ନାଇଁ ନ, ତୋର ନ ବମ୍ ଅଛି ରେ। ହଁ, ତ ବମ୍ ଧରି ଦଉଛେ। ନା, ନା, ନା। ଏ, ମୁଁ ଫୁଟାଇ, ମୁଁ ଫୁଟାଇ, ମୁଁ ଫୁଟାଇ, ମୁଁ ଫୁଟାଇ, ମୁଁ ଫୁଟାଇ। ଏ, ଫୁଟା ଦେ, ମୁଁ ଫୁଟାଇ, ଟିକେ ଫୁଟା, ଲଗା ଦେ ମତେ। ହଁ, ହେନ୍ତା ଘଟଣାଟେ ହେଇଥିଲା। ହଁ, ଦିଆଲି ଦିନେ ଶଙ୍କର ଜୀବନକେ ଉକିଆ କରିଦେସି, ହେଲେ ଆଜ୍ ଆମର୍ ଜୀବନକେ ଅନ୍ଧାର କରିଦେଲା। ଫଟକରା ନି ଫୁଟନ ଆରୁ, ଦୀପ୍ ଜାଲିକରି ଦିଆଲି ମାନମା ଚାଲ। ହଁ, ଚାଲ, ଚାଲ, ଦୀପ୍ ହଁ, ଚାଲ। ଜାଲିକରି ଦିଆଲି ମାନମା। ଚାଲ, ଫଟକରା ସବୁ ନି ଫୁଟନ। ଚାଲ, ଚାଲ। ଚାଲ, ଚାଲ, ଚାଲ। ଦିଆଲି ଗୁଟେ ଏନ୍ତା ତିହାର୍ ଏ, ଯେନ୍ ତିହାର୍ କି ଛନ୍ଦ କପଟ, ହିଂସା ଅହଙ୍କାର, ଉଚ୍ ନୀଚ୍ ଭଲିଆ ଅନ୍ଧାରକେ ଦୂରେଇ କରି ଆମର୍ ଜୀବନ୍ ଥିନ୍ ଉକିଆ ଭରି ଦେସି। ଇ ଫଟକା ଲାଗି କେତେ ଲୁକର୍ ହାତ୍ ଗୋଡ଼୍ ଆଁଖ୍ ଫୁଟି ଯାଉଛେ, ଆରୁ ଜୀବନ୍ ବି ପଲେଇ ଯାଉଛେ। ଫଟକା ଲାଗି ବାୟୁ ପ୍ରଦୂଷଣ ବି ହଉଛେ। ଆସ ଆମେ ସଭେ ମିଶିକିରି କିରିଆ ଖାଏମା ଯେ ଏନ୍ତା ଦିଆଲି ଦିନେ ନିଜର୍ ଆରୁ ଅଲଗା ଲୁକର୍ ଜୀବନକେ ଉକିଆ କରିଦେମା। ଦୀପ୍ ଜାଲିକିରି ଗାଁକେ, ଘରକେ, ମନକେ ଉକିଆ କରିଦେମା। ଆରୁ ହସି ଡେଗିକରି ଦିଆଲି ମାନମା। କେତେ ଔଷଧ ନେଇ ଆସିଛେ ଦିଆଲି, ଦେଖାସି ଯେ କେତେ ସପନ। ମନ ଉକିଆ, ଜୀବନ ଉକିଆ, ସବକର୍ ସପନ ହଉ ପୂରନ। ଆପଣମାନଙ୍କୁ ଆମର୍ SS media ତରଫରୁ ବହୁତ ବହୁତ ଶୁଭେଚ୍ଛା। ଭିଡ଼ିଓ ଯଦି ଭଲ୍ ଲାଗ୍ବା, ଆମର୍ ଚ୍ୟାନେଲ୍କେ ଲାଇକ୍ କରୁନ୍, ସେୟାର କରୁନ୍ ଆଣ୍ଡ ସବସ୍କ୍ରାଇବ୍ କରୁନ୍। ହ୍ୟାପି ଦିୱାଲୀ!